ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆପଣମାନକେ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ। ଆର୍ ଆଜି ମୁଇଁ ଯାଉଛେଁ ଓଡ଼ିଶା। ବାକି ଆମର୍ ଫ୍ୟାମିଲି ଟ୍ରେନ୍‌ରେ ଯାଉଛନ୍, ମୁଇଁ ବାଇକ୍‌ରେ ଯାଉଛେଁ। ଏଇଟା ଦେଖିପାରୁଥିବେ ସାମାନ ବାଇକ୍‌ରେ ଅଛେ, ଆମର୍ ବେଗ୍ ଦୁଇଟା। ବାକି ଛୋଟେ ଗୋଟେ ବେଗ୍ ମାନେ ଧରିଛନ୍ ଆମର୍ ମ୍ୟାଡ଼ାମ୍ ମାନେ ଆର୍ ନାନୀ ଯେନ୍ତା। ତ ଆମେ ନୂଆ ଖାଇବାର୍ ଲାଗି ଯାଇଛୁଁ ଏକ୍ଚୁଆଲି। ଆର୍ ହେ ନୂଆଖାଇ ତ ଆପଣମାନେ ଜାନିପାରୁଥିବେ, ଓଡ଼ିଶାର ମେନ୍ ତିହାର। ତ ଏଛେନ୍ ମୁଇଁ ଆଇଲିନ ଲଗଭଗ ରାୟପୁରରୁ 60-70 କିଲୋମିଟର। ବାକି ଆର୍ ଅଛେ, ଆର୍ ତ ଲମ୍ବା ସଫର ଅଛେ ଆମକେ ଯିବାର୍ ଲାଗି। ତ ଟିକେ ଅଟକିଥିଲି ଏ ରୋଡ଼ ପାଖେ। ତ ଠିକ୍ ଅଛେ ସାଙ୍ଗମାନେ, ଭିଡ଼ିଓ ନେ ବନି ରହୁନ୍, ଆଗେ ଲମ୍ବା ଭିଡ଼ିଓ ବନବା, ପୁରା ଭିଡ଼ିଓ ଦେଖାମି ଆପଣମାନକେ। ତ ଠିକ୍ ଅଛେ, ଚାଲମା। ସାଙ୍ଗମାନେ, ଏଛେନ୍ ଆମେ ଆସ୍ଲୁନ ଉଦେନବନ୍ଧ ପାଖ୍‌କେ, ମୁଇଁ ଆଇଲିନ। ବାକି ମୋର୍ ସାଙ୍ଗେ ଦାନାର୍ ମାନେ ଆଉଛନ୍, ତ ସେମାନେ ନାସ୍ତା କରବେ, ସେଥିର୍ଲାଗି ଅଟକି ଚା ପିମା ଟିକେ ଆର୍ ଯିମା। ଆଉ ଲଗଭଗ ଅଛେ ଆମକୁ 60-70 କିଲୋମିଟର ଯିବାର ଅଛି। ପହେଲା ଚା ପିସୁଁ, ତାର୍ ପରେ ଦେଖମା ସାଙ୍ଗମାନେ, କ୍ରସ୍ କର୍ମା ରସ୍ତା, ବେଶୀ ଲମ୍ବା ଅଛେ। ଟିଟଲାଗଡ଼ ବି ଯିମି ମୁଇଁ ରିତୁ ମ୍ୟାମ୍‌କେ ରିସିଭ୍ କରବାର୍ ଲାଗି। ସାଙ୍ଗମାନେ, ଟିକେ ଚା ପିଇବା ଲାଗି ଟିକେ ଫ୍ରେଶ୍ ଲାଗଲା। ବାକି ଯିମା, ଏଇଟା ସହର ଦେଖିପାରୁଥିବେ, ଏଇଟା ଟିକେ ସହର ଭଳିଆ ଅଛେ, ଉଦେନବନ୍ଧ ଫେମସ୍ ଜାଗା ହେ। ତ ଆଗେ କୁମନା ହେବା, ତାରପରେ ରାଜାକଡ଼ିଆ, ତାରପରେ ଟିଟଲାଗଡ଼, ବଙ୍ଗୋମୁଣ୍ଡା ହେଇକରି ଯିମା। ଆଉ ବଙ୍ଗୋମୁଣ୍ଡା ଟିଟଲାଗଡ଼, ପହେଲା ବଙ୍ଗୋମୁଣ୍ଡା ପଡ଼୍ସି, ତାରପରେ ଟିଟଲାଗଡ଼ ଯିମା। ତ ଠିକ୍ ଅଛେ ସାଙ୍ଗମାନେ, ଦେଖୁନ୍ ଆଗେ। ଆର୍ ସାଙ୍ଗମାନେ, କୁମନା ଗାଁ କ୍ରସ୍ କରି ସାରଲୁନ ଆମେ। ଆର୍ ଯେନ୍ ଡ୍ୟାମ୍ ଥିଲା, ଇଟା ଜଙ୍ଗଲ ଅଛେ, ଇଟା ସାଇଡ୍ ନେ ପଡ଼୍ସି ଏ ଡ୍ୟାମ୍, ତ ତିଖାଲି ଡ୍ୟାମ୍ ଯେନ୍ଟା କହେସନ୍। ତ ନେକ୍ସଟ ଆଏବା ବେଲେ ଭିଡ଼ିଓ ବନାମା ଆମେ, ତିଖାଲି ଡ୍ୟାମ୍‌କେ ବି ଯିମି, ଦେଖାମି ଆପଣମାନକେ ଭିଡ଼ିଓ। ଏଛେନ୍ ଟିକେ ଜଲ୍ଦି, ଆର୍ ମୁଇଁ ନନ୍ଦିନୀ ମାନକେ କାଁ ରିସିଭ୍ କରବାର୍ ଅଛେ, ହେଥିର୍ ଲାଗି ଲେଟ୍ ବି ହେଇଯିବା, ହେଥିର୍ ଲାଗି ମୁଇଁ ଜଲ୍ଦି ଯାଉଛେଁ। ବାକି ଆଗେ ଯେନ୍ଟା ଆଇମି ବୋଲେ ମୁଇଁ ଦେଖାମି, ଯେନ୍ ରାୟପୁର ଯିବା ସମୟରେ। ତ ଏଛେନ୍ ଚାଲୁନ୍, ଏଛେନ୍ ରାଜାଖଡ଼ିଆ ଯିବାକେ ପଡ଼ବା ଆମକେ, ଆଉ 20-25 କିଲୋମିଟର ବଚିଛେ, ତାପରେ ଟିଟଲାଗଡ଼ ଯିମା। ତ ଠିକ୍ ଅଛେ ସାଙ୍ଗମାନେ, ଯିମା ଆଉ। ଆମେ ଆଇଲୁନ ଟିଟଲାଗଡ଼କେ, ବାକି ନନ୍ଦିନୀ ମାନକେ ବି ରିସିଭ୍ କଲିନ। ଏଛେନ୍ ଯିମା, ଟିକେ ମାର୍କେଟ ଉର୍କେଟ କର୍ମା ଆରୁ ଟିକେ ଟିଟଲାଗଡ଼ର ବି ନଜାରା ଦେଖାମା ଆପଣମାନକେ। ତ ଦେଖୁନ୍ ଟିକେ।